ଜୟ ମା ସମଲେଇ, welcome to my new mini vlog। ତ କାଲକା ଥିଲା ଚନ୍ଦ୍ରପରାଗ କି ସୂର୍ଯ୍ୟପରାଗ, କାଁ କେନ୍ତା ଥିଲା ଯେ ମୁଇଁ ନାଇଁ ଜାନି। ବେଲେକା ଆସ୍ଲୁଁ, ଗାଧି ପକାଲୁଁ, ଆଉ ଭୁକ୍ ଲାଗୁଥିଲା ବହୁତ, ବେଲେ ପଖାଲ୍ ଭାତ୍ ଯୁଡ଼େ ବାଢ଼ି ପକାଲୁଁ। ପଖାଲ୍ ଭାତ୍, ଖାଲି ପଖାଲ୍ ଭାତ୍ ଖାଇଲେ ତ ଭଲ୍ ନି ଲାଗେ ନା, ତ ଖାଲି ପଖାଲ୍ ଭାତ୍‌କେ ଥୋଡ଼ି ନା ଖାଏବ। ଏନେ କା ଟିକେ ଦହି ପଖାଲ୍ କର୍ମା ବୋଲି, ସେନେ କା ଟିକେ ଦେଇଦେନୁ ଦହି, ଦହିନେ ଟିକେ ସୁନୁନୁ ସୁନୁନୁ କରିଦେଇକିରି, ସେନେ କା ଟିକେ ଚିରା ଫୁଟନ୍ ଫୁଟନା ଦେଇକିରି ଟିକେ ତାକେ ପରଝି ଦେମା। ତାକେ ପରଝି ଦେଲେ ତାର୍ ଟେଷ୍ଟଟା ଟିକେ ବାହାରି ପଡ଼ବା, ଯେନ୍ତା କି ଭୁର୍ସୁଙ୍ଗା ପତର୍ ଟିକେ ଦେଇଦେବ, ତାର୍ ଫ୍ଲେଭର୍ ଟିକେ ପଲେଇ ଆସ୍ବା। ହେନୁ ତାକେ ନେଇକିରି ଜୁରବୁଟି ଦେବ ପଖାଲ୍ ଭାତ୍ ଭିତରେ। ଆଉ ହେ ଲୁନ୍ ଟିକେ ଦେଇକିରି, ଆଉ ତାକେ ତ ଯେନ୍ ସରପୋ ସରପୋ ଖାଇ ବସ୍ବ। ଆଉ କାଣା ଦେଖୁଛ, ଦେଖିପାରୁଛ କି ନି ଆମର୍ ପଖାଲ୍ ଭାତ ଆଉ ଅଣ୍ଡା ଭଜା। ସକାଲୁ ସକାଲୁ ପଖାଲ୍ ଭାତ ଆଉ ଅଣ୍ଡା ଭଜାର ଯେନ୍ ସୁଖ, କାଣା କହିବି। ଇଟାକେ ଏନ୍ତା ସରପୋ ସରପୋ ଖାଇ ଦେଇକିରି ମୋର୍ ହେଇଗଲା ପେଟ୍ ଫୁଲ୍। ତମେ ଦେଖୁଥ ମୁଲ୍ ମୁଲ୍, ହସୁଥ କୁଲ୍ କୁଲ୍, ଏତ୍କି ନେ ମୋର୍ ବ୍ଲଗ୍‌କେ ଏଣ୍ଡ କରୁଛେଁ ଗୁଲ୍ ଗୁଲ୍। ଟାଟା।